ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲରେ ଥିବେ। ଆମେ ବି ସମସ୍ତେ ବହୁତ ଭଲରେ ଅଛୁ। ମୋର ରଶ୍ମି ସମ୍ବଲପୁରୀ ବ୍ଲଗ୍କେ ଆପଣମାନଙ୍କୁ ବହୁତ ସାରା ୱେଲକମ୍। ଆଉ ଫ୍ରେଣ୍ଡସ୍, ଆଜି ରବିବାର ଦିନ ଆମେ ଟିଫିନ୍ ଚାଲୁନ୍ ଦେଖମା କାଣା କରୁଛୁଁ ଯେ। ଆଉ ଉଷୁନା ଚାଉଲ୍ ବୁତରେଇଥିନୁ ଆଜି ବହୁତ ଦିନୁ, ତ ପ୍ରେସର ପିଠା କରୁଛୁଁ। ପ୍ରେସର ପିଠା ବହୁତ ଦିନୁ ନି କରୁଥିଲୁ ଆମେ। ଆଉ ଭିଡ଼ିଓରେ ବି ଦେଖିଥିବେ ଆଗରୁ ଥରେ, ବହୁତ ଦିନ ଆଗରୁ ମୁଇଁ ପ୍ରେସର ପିଠାର ଭିଡ଼ିଓ ଦେଖେଇଥିଲି। ତ ଆଜି ଇଟା ପ୍ରେସରରେ ଆମେ ପିଠା କରମୁ। ମତେ ଦେଖିକିରି ଆପଣମାନେ କହୁଥିବେ କେନ୍ତା ଗୁଟେ ଦିଶୁଛେ ଇଟା କହିକିରି। 3 ଦିନ ହେଲାନ ମୁଇଁ ମୁଡ଼୍ ମୁଡ଼ା ଟିକେ ନିହା କରି ଆଇଥିଲି କି ମୁଡ଼୍ ଧୁଇଥିଲି, ହେନ୍ତା ଅଛେ ନ। ଆଉ କାଲି ଟିକେ ମତେ ଭଲ୍ ଲାଗଲା, ହେଥିର୍ଲାଗି ନି କଲି। ଆଜକା ଟିକେ ଜର୍ ଜୁଟା ବି ହେଇଯାଇଥିବା, ଏଇଟା ଛଡ଼େଇକିରି ସବୁ ମୁଡ଼୍ ମୁଡ଼ା ଟିକେ କୁରମି। ତ ଫାର୍ଷ୍ଟ ଦେଖମା ଚାଲୁନ୍ ଟିଫିନ୍, ମାନେ ଆଜି ସକାଳ ନାସ୍ତା ହଉଛେ ପ୍ରେସର ପିଠା। ଆଉ ଇଟା ଦେଖୁନ୍, ପ୍ରେସରରେ ଇଟା ଲଗା ହେଇଛେ, ଗୁଟେ ହେଇଗଲାନ, ଏଛେନ୍ ଫେର୍ ମୁଇଁ ନେକ୍ସଟ ଆଉ ଗୁଟେ ଦେମି, ତାପରେ ଦେଖାମି ଭିଡ଼ିଓଟା। ଆଉ ଇଟା ଚଟନି ବାଟମୁ, ହେଥିଲାଗି ସବୁ ବାହାର କରୁଛୁଁ। ତ ଟମାଟର, ଲେସୁନ୍ ଆଉ ଏଇଟା ଧନିଆ ପତର, ଅଦା ସବୁ, ମିର୍ଚା ବି ଏଥି ଦେଇ ଦେଇଛେଁ, ଗୁଟେ ମିର୍ଚା ଦେଇଛେଁ। ସବୁ ଦେମି ଭେଲ୍? ନି। ପାତଲ୍ ପାତଲ୍ ନି। ଠିକ୍ ଅଛି। ଆଉ ଗୁଟେ ଅଛି। ଆଉ ଟିକେ ଉପର କରି ରଖ। ଟ୍ରେନ୍ ଆସିଗଲାନ ସମ୍ବଲପୁରକେ, ଜଲ୍ଦି ଟାଇମ୍ ଥିଲା ପରେ ଜଲ୍ଦି ଆସିଛେ ବେଲେ ଆସିଯିବେ, ନାଇଲେ 9 ବଜେ ତକ୍ ପଲେଇ ଆଇବେ। ସବୁ ଦେଇଦଉଁ, ଗୁଟେ ମୋଟାଟା କରିଦେମା। ଆଉ ଟିକେ ଟାକି ଦେମା, ପଛେ ନାଇଁ ହେବା। ଲାଗିଥିବା କେନ୍ ଯାଉ ଟିକେ ଦେଇଦେସି। କମ୍ କରିଦେସି। ନି କରିମୁ। ହେଲା ଯେ, ଏତ୍କି ହେଇଯିବା। ତ ଫ୍ରେଣ୍ଡସ୍, ଟିଫିନ୍ ଟାଇମ୍ ହେଇଗଲା ଦେଖୁନ୍। ଆଉ ଇଟା ନା ଲାଷ୍ଟ ପିଠା ଏ, ଲାଷ୍ଟ ଟାଇମ୍ ଯେନ୍ କରିଥିଲି, ମାନେ କି ବେଶୀ ଟିକେ ପିଠଉ ହେଇଯାଇଥିଲା ଯେନ୍ ଲାଷ୍ଟ ଥର ଦେଇଥିଲି ପୁରା ମୋଟାଟା। ଆଉ ସେ ପିଠାଟା ଇଟା, ହେଥିଲାଗି ଟିକେ ବେଶୀ ପୁରା ମୁଠା ଲେଖେ, ମୋଟା ହେଇକିରି ପୁରା କେକ୍ ଲେଖେ ହେଇଛେ ଦେଖୁନ୍। ଆଉ ଇଟା ନା ପାତିଆ ଥି ମୁଇଁ ପୁରା ଏନ୍ତା ଚାଏର୍ ଖଣ୍ଡ କରି କାଟିଦେମି, ଆଉ ପୁରା ଇ ଚାଏର୍ ଭାଗର୍ ଭାଗେ ଖାଇଲେ ବି ପୁରା ପେଟ୍ ପୁରା ଭରି ଯାଇସି, ବହୁତ ମୋଟା ଇଟା। ମାନେ ଭଲ୍ ଲାଗ୍ସି, ଯେନ୍ତା କି ଚାଏର୍ ଭାଗର୍ ଭାଗେ ଖାଇବ, ଯେନ୍ତା କି ତିନିଟା ଚାରିଟା ଚକେଲ୍ ହେବା, ସେନ୍ତା ଲେଖେ। କାଏଁଯେ କି ବେଶୀ ଟିକେ ମୋଟା ଏ, ତ ଚଟନି ଥି ଏନ୍ତାଟା ଭଲ୍ ଲାଗ୍ସି। ଆଜ୍ଞା ଆଇଛନ୍ ତ ଆମେ ଇଟା ଖାଇବାର୍ ଷ୍ଟାର୍ଟ କରିଦେଲୁନ। ଆଉ ଟିଫିନ୍ ସରଲା ପରେ ଫେର୍ ରନ୍ଧାବଢ଼ା କର୍ମା। ତ ଫ୍ରେଣ୍ଡସ୍, ରନ୍ଧାବଢ଼ା ସାରିଦେଲୁନ। ଆଜି ଦେଖମା କାଣା ହେଇଛେ। ଏଟା ବନ୍ଧାକୁବି ଭଜା ଲେଖେ କରିଛୁଁ, ଦାଏଲ୍, ଆଉ ଏଟା ପାପଡ଼ ବରି ଛାନିଛୁଁ। ଆଜ୍ଞା ଟିକେ ଦେଖି ପକଉନ୍ ବହୁତ ଦିନୁ। ଆଉ ଏଠି ଏଥର ବେଶୀ ଟିକେ ମୋଟା ହେଇଯାଉଛନ୍, ହେଥିର୍ ଲାଗି ମୁଇଁ ଭିଡ଼ିଓରେ ନି ଆସେ, ମତେ ଭିଡ଼ିଓରେ ନି ଆନବ କହିକିରି ମତେ ଏଇଟା କହୁଛନ୍ 2 ଦିନ ହେଲା। ହେଲେ ଜବରଦସ୍ତି ଟିକେ ଟିକେ ଦେଖେଇ ଦେଇଛନ୍। ଦେଖେଇ ନା, ଏଇଟା ଅଲଗା। ଇଟା ଇନୁ କାହେଲେ ରଖିଛ ଏଇଟା? ଏ ଭାତ ହେନା କାଜେ କଲା ବେଲେ ଇଆଡ଼େ ରଖିଦେଇଛେ। ଅଲଗା। ତାରପରେ ଦେଖମା ଚାଲୁନ୍ ଇଟା ସନ୍ଧ୍ୟାର ଭିଡ଼ିଓଟା, ଆଉ ଦେଖମା ଆମର୍ ଘରକେ କିଏ କିଏ ଆଜି ବୁଲି ଆଇଛନ୍। ଆଉ ଇଟା ସମସ୍ତେ ଟିଫିନ୍ କରୁଛନ୍, ଆଉ ନାନୀ ଅଛନ୍, ତାପରେ ନାନା ଅଛନ୍, ଦାଦା ଅଛନ୍, ଆଉ ଆଜି ବୁଲି ଆଇଛନ୍ ଆମର୍ ଘରକେ ଫାଷ୍ଟ। ତ ଏନେ ବସିକିରି ହେନ୍ତା କଥାବାର୍ତ୍ତା ଟିକେ ହେଲୁଁ। ଏଟା ରିୟାନ୍ସି ବି ଟିକେ ତାର୍ ଶୋଇବା ଟାଇମ୍ ହେଇଯାଇଥିଲା ନ ସେ, ମାନେ ଟିକେ ସନ୍ଧ୍ୟା ଟାଇମ୍‌ରେ ଆସିଛେ ଆଉ ଆଜି ଦିନ ବେଲା ବି ନିଶୁନି ସେତ୍କି ଝୁମରୁଥିଲା, ହେଲେ ମା ତାକେ ପାଉ କରିଥିଲେ। ଆଉ ମାନେ ଏଇଟା ବସ୍‌ଲୁ, ସଭେ କଥାବାର୍ତ୍ତା ହେଲୁ, ଆଉ ଫେର୍ ଟିକେ ଏନ୍ତା ବାହାର୍ ଆଡ଼େ ଗଲୁ ବୁଲବାର୍ ଲାଗି। ଆଉ ମୁଇଁ ବେଶୀ ଭିଡ଼ିଓ ନି କରି, ତାପରେ ବାହାର୍ ଆଡ଼େ ଗଲୁ ବେଲେ ଆଉ ଭିଡ଼ିଓ ବି କରି ନି ପାରଲି। ତାପରେ ଏଇଟା ଭିଡ଼ିଓ ଇନେ ଏଣ୍ଡ କରିଦେମି, ରହେଲି ମୁଇଁ, ଫେର୍ ଦେଖାମା ଗୁଟେ ନେକ୍ସଟ ଭିଡ଼ିଓରେ, ବାଏ।